ହ୍ୟାଲୋ ଫ୍ରେଣ୍ଡ, ଆଜିକା ଆମେ କର୍ମା ଗୁଟେ ନୂଆ ଜିନିଷ୍। ନୂଆ ଜିନିଷ୍ ତ ନାଇଁ ସେ, ସଭେ ଜାନିଥିବେ, ହେଲେ ଫିର୍ ବି ଆମର୍ ହିସାବେ ଆମେ କରସୁଁ। ଏନ୍ତା ତରିକାରେ କରବେ ଯେ କେତେ ଟେଷ୍ଟି ଲାଗ୍ବା, ଆପଣ ମତେ କମେଣ୍ଟ ମାଧ୍ୟମରେ ଆମର୍ ବ୍ଲଗ୍ରେ କମେଣ୍ଟ କରବେ। ଦେଖୁନ୍, ପହେଲା ଗ୍ୟାସ୍ ଅନ୍ କରବେ, ତାପରେ କରେଇକେ ବସେଇଦେବେ, ଯେନ୍ତା ସାଧା ଜିନିଷ୍। ତାରପରେ ଆମେ କରବାର୍ ଲାଗି ଯାଉଛୁଁ ଇଟା ଆଜି ଝୁରି ବେସର। ଝୁରି ବେଲେ କାଣା, ଛୋଟ୍ ଛୋଟ୍ ମାଛ, ଯେନ୍ଟାକେ କହେସନ୍ ଆମେ ଆମର୍ ସମ୍ବଲପୁରୀ ଭାଷାନେ ସେଟାକେ ଝୁରି କହେସୁଁ। ଆଜି ଝୁରି ବେସର କର୍ମା, ଠିକ୍ ଅଛେ? ଚାଲୁନ୍, ପହେଲା କରେଇ ବସାଲା, ତାପରେ ତେଲ୍ ଚାମଚେ ଦେଇଦେଲା। ଚାମଚେ ଟିକେ କମ୍ ଲାଗଲା ବେଲେ ଆର୍ ଟିକେ ଦେଇଦେମା, ବେଲେ 1.5 ଚାମଚ ତେଲ୍ ଦେଇଦେମା। ତେଲ୍ ପକେଇ ଦେଇଛେଁ, ତେଲ୍ ଗରମ୍ ହେବାର୍ କେ ଦେମା। ତାରପରେ ସୁରଷୋ ଅଧା ଚାମଚ, ଜିରା ଅଧା ଚାମଚ, ଜିରା ସୁରଷୋ ତାର ମାନେ ଫୁଟେଇଦେମା। ସେଟା ଫୁଟି ଗଲା ପରେ ଆମେ ପକେଇଦେମା, ତାପରେ ଟମାଟୋ ପକାମା। ଯେହେତୁ ବେସର, ବେସରକେ ବେଶୀ ନି ଭାଜୁଁ, ପହେଲା ଟମାଟୋ ପକାମା। ଟମାଟୋ ବେଲେ ଆମର୍ ସମ୍ବଲପୁରିଆନେ ପାତଲଘଣ୍ଟା କହେସୁଁ ଆମେ। ହେଲା, ପାତଲଘଣ୍ଟା ସିଝବାର୍ ଲାଗି ପହେଲା ନୁନ୍ ପକେଇଦେମା। ନୁନ୍ ସ୍ୱାଦ୍ ଅନୁସାରେ ଯେତ୍କି ଲାଗ୍ବା ସେତ୍କି ଆପଣ ଅନୁସାରେ ଦେବେ। ଯେତେ ଆପଣ ନୁନିଆ ଖାଏସନ୍। ଟିକେ ଭାଜିଦେମା, ଯେନ୍ଟାକି ପାତଲଘଣ୍ଟା ଟିକେ ସିଝିଯିବା। ଏଟା ସାଧା ଆଇଟମ୍ ହେଲେ ବହୁତ ଟେଷ୍ଟି, ବହୁତ ଦିହିକେ ଛୋଟ୍ ଛୋଟ୍ ମାଛ, ଦିହର୍ ଲାଗି, ଆଖିର୍ ଲାଗି ବହୁତ ଭଲ୍। ଆଜିକାଲି ସବୁ ଡକ୍ଟରମାନେ ବି କହୁଛନ୍ ଛୋଟ୍ ମାଛ ଖାଇବାର୍ ଲାଗି। ଆମେ ଟମାଟୋକେ ଟିକେ ସିଝବାର୍ ଲାଗି ଦେମା। 2 ମିନିଟ୍, ବେଶୀ ନି, 2 ମିନିଟ୍। ଦେଖୁନ୍, ଦେଖୁନ୍, ଏଇଟା ପୁରା ସିଝିଗଲା ଭଲ୍ ଭାବେ। ତାପରେ ଆମେ ତା ଉପରେ ବେସରକେ ପକେଇଦେମା। ବେସର ସେ ମାଛ ଅନୁସାରେ ନେବେ, ଯେତେ ପରିମାଣ ମାଛ ଥିବା ସେତ୍କି ଅନୁସାରେ ନେବେ। ମୋରଟା ଟିକେ ମାଛ ଅଛେ, ମୁଇଁ କମ୍ ହିସାବେ ବେସରକେ ନେଲି। ବେସରକେ ଟିକେ ବେଶୀ ଭାଜବାର୍ କେ ନି ପଡ଼େ, ଟିକେ ହାଲକା ଭାଜିଦେମା। ତାର ଉପରେ ଦେଇଦେମା, ତାର ଉପରେ ଦେଇଦେମା ହଳଦୀ ଗୁଣ୍ଡ, ହଳଦୀ ପାଉଡର, ତାର ଉପରେ ଦେଇଦେମା ମିର୍ଚା ପାଉଡର, ଲଙ୍କା। ଆପଣ ଯେତେ ରାଗ୍ ଖାଇବେ ସେତେ ଅନୁସାରେ ନେବେ। ଟିକେ ଭାଜିଦେବେ, ଭାଜି ତ ନାଇଁ। ବେସରକେ ବେଶୀ ନି ଭାଜୁଁ, ଟିକେ ହାଲକା ଭାଜିଦେମା। ତା ଉପରେ ପାଣି ଦେଇଦେମା। ଆପଣ ଯେତ୍କି ହିସାବେ ସେ ମାଛକେ ଝୋଲ୍ କରବେ, ମାଛ ତ ନି, ଝୁରିକେ ଝୋଲ୍ କରବେ, ସେତ୍କି ପରିମାଣରେ ପାଣି ଦେବେ। ବେଶୀ ପାଣି ନି କରବେ କି ବେଶୀ ଶୁଖା ନି କରବେ, ତାର୍ ହିସାବେ ଆପଣ ରଖବେ ବେଲେ ସେଟା ଭଲ୍ ଲାଗ୍ବା, ପାଟିକେ ଟେଷ୍ଟି ଲାଗ୍ବା ଆରୁ ସ୍ୱାଦ୍ ବି କରବା। ଦେଖୁନ୍, ଇ ହିସାବେ ରଖବେ। କାଏଁଥିର୍ ଲାଗି ମୋରଟା ଟିକେ କମ୍ ମାଛ ଅଛେ ତ, କମ୍ ଅଛେ ବେଲେ ମୁଇଁ ଟିକେ କମ୍ ହିସାବେ କରୁଛେଁ। ଏଟା ପାଣି ଦେଇଦେଲି, ଇ ପାଣିକେ ଫୁଟବାର୍ ଲାଗି ଦେମା। ଜଲ୍ଦି ଫୁଟବା କେନ୍ତା କରି, ତାର୍ ଉପରେ ଗୁଟେ ଢାପି ଦେମା। ହେଲା, 5 ମିନିଟ୍। ଦେଖୁନ୍, ଝୋଲଟା କେତେ ସୁନ୍ଦର ଫୁଟି ଯାଉଛେ। ତାର୍ ଫୁଟି ଗଲା ପରେ ଆମେ ମାଛକେ ଦେଇଦେମା। ଫୁଟି ଗଲାନ, ମୁଇଁ ଇହାଦେ ଦେଇ ଦଉଛେଁ ସେ ଛୋଟ୍ ଛୋଟ୍ ମାଛ ଝୁରି, ତାର୍ ମାନେ। ଟିକେ ରଖିଥିଲି, ଭାଜି କରି ରଖିଥିଲି, ତାର୍ ଉପରେ ଏଇଟା ଦେଇଦେଲି। ଏଇଟା 2 ମିନିଟ୍ ଫୁଟିଯିବା। ଆଜକାଲି ପାତଲଘଣ୍ଟା ତ ଖଟା ନି ଲାଗ୍ବା ଟମାଟୋ, ଆମେ ଦେଇଦେମା ତାର୍ ଉପରେ ଦେଶୀ ଭାଷାରେ ଆମୁଲ କୁଲି, ହେଲା। ଦେଖୁନ୍, ତାର୍ ଉପରେ ଆମୁଲ କୁଲି ଦେଇଦେଲି। ଏଥର ଆମେ ଗ୍ୟାସ୍କେ ଭଲସେ ହେଇଗଲାନ, ଫୁଟିଗଲାନ, ଯେତେ ଝୋଲ୍ ରଖବାର୍ କଥା ବି ଠିକ୍ ଅଛେ। ଆମେ ତାପରେ ଗ୍ୟାସ୍କେ ବନ୍ଦ କରିଦେମା। ଆମର୍ ରେଡ଼ି ହେଇଗଲା ଦେଶୀ ଷ୍ଟାଇଲ୍ରେ ଝୁରି ବେସର। ହେଲା, ଆପଣ କରୁନ୍ ଏନ୍ତା, ଆରୁ କେନ୍ତା ଲାଗଲା ଯେ ମତେ କମେଣ୍ଟ କରୁନ୍ ଆରୁ ବତଉନ୍। ଆପଣମାନେ ସମସ୍ତେ ବହୁତ ଖୁସିରେ ଖାଇବେ ଇଟା। ପଖାଲରେ ବି ଖାଇପାରବେ ଆର୍ ଶୁଖାରେ ବି ଖାଇପାରବେ। ଠିକ୍ ଅଛେ। ଆଜିର୍ ଲାଗି ଏତ୍କି। ଫେର୍ ନୂଆ ନୂଆ ରେସିପି ଆନ୍ମି ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍, ଆରୁ ଭଲ୍ ଲାଗଲେ ଲାଇକ୍ଟେ କରୁନ୍। ଠିକ୍ ଅଛେ, ନମସ୍କାର।